ହ୍ୟାଲୋ ସାଙ୍ଗମାନେ, ସମ୍ବଲପୁରୀ ସେବା ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ କରୁଛେଁ। ଆଏଜ୍ ଆମେ ଜାନମା ଆମର୍ ଆଧାର ସାଙ୍ଗେ ବ୍ୟାଙ୍କ ଆକାଉଣ୍ଟ ଲିଙ୍କ୍ ହେଇଛେ କି ନି ଯେ, ଆଉ ସେ ତାର୍ ଷ୍ଟାଟସ୍ ଆକ୍ଟିଭ୍ ଅଛେ ନା ଡିକ୍ଲାଇନ୍ ଅଛେ। ଯେନ୍ମାନେ ବି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନୁହେଁ କରନ୍ତେ, ସେମାନେ ଯାଇକରି ସବସ୍କ୍ରାଇବ୍ ବଟନ୍କେ କ୍ଲିକ୍ କରୁନ୍ ଆଉ ତାର୍ ସାଙ୍ଗେ ସାଙ୍ଗେ ଘଣ୍ଟି ବଟନ୍କେ ଦବେଇ ନଉନ୍, ଯେନ୍ଥିରେ କି ଆମ ନୂଆ ନୂଆ ଭିଡ଼ିଓ ଦେଖିପାରବେ। ତ ଚାଲୁନ୍ ଆମେ ଭିଡ଼ିଓ ଦେଖମା। ଜୟ ମା ସମଲେଇ, ଜୟ କୋଶଲ। ଆମେ ଆମର୍ କ୍ରୋମ୍ ବ୍ରାଉଜର୍ ଓପନ୍ କର୍ମା। କ୍ରୋମ୍ ବ୍ରାଉଜର୍ ଓପନ୍ କଲା ପରେ ଗୁଗୁଲ୍ ନ ସର୍ଚ୍ଚ କର୍ମା UIDAI। ଦେଖୁନ୍, ଆସିଗଲା ଲିଙ୍କ୍, ଇନୁ ଟଚ୍ କର୍ମା। ଟଚ୍ କଲା ପରେ ଦେଖୁନ୍, ଆମର୍ ଅଫିସିଆଲ୍ ୱେବସାଇଟ୍ ଆସିଗଲା ଆଧାରର। ତାପରେ ତଲକେ ଆମେ ସ୍କ୍ରୋଲ୍ କର୍ମା ଆଉ ଦେଖୁନ୍, ଇଟା ଆଧାର ସର୍ଭିସ୍ ବୋଲି ଅଛେ, ଆଧାର ସର୍ଭିସ୍ ନ ଟଚ୍ କର୍ମା। ଆଧାର ସର୍ଭିସ୍ ନ ଟଚ୍ କଲା ପରେ ଦେଖୁନ୍, ଆମର୍ ଇନୁ ଅଛେ Aadhaar linking status, check Aadhaar and bank linking status, ଇନୁ ଟଚ୍ କର୍ମା। ନ୍ୟୁ ପେଜ୍ଟେ ଓପନ୍ ହେଇଯିବା ଅଟୋମେଟିକ୍ ପପ୍-ଅପ୍ଟେ। ତାପରେ ଇନୁ ଆମେ ଆଧାର ନମ୍ବର ଦେଇନେମା ନିଜର୍। ତାପରେ ଦେଖୁନ୍, ଏଟା କ୍ୟାପଚା ଭରବାର୍ ଲାଗି କହିଛେ, ଇନୁ କ୍ୟାପଚା ଆମେ ଦେଇନେମା। ତାପରେ ସେଣ୍ଡ OTP କର୍ମା। ସେଣ୍ଡ OTP କଲା ପରେ ଆମର୍ ମୋବାଇଲ୍କେ OTP ଆସ୍ବା, ଯେନ୍ଥିରେ ଆଧାର ଲିଙ୍କ୍ ହେଇଥିବା, ସେଟାକେ ଆମେ ଭରିନେମା ଇନୁ। ତାପରେ ସବମିଟ୍ କର୍ମା। ସବମିଟ୍ କଲା ପରେ ଦେଖୁନ୍, ଆସିଗଲା ଆମର୍ ଡ୍ୟାସବୋର୍ଡ଼ଟା। ଆଧାର ନମ୍ବର ଏତ୍କି ଏତ୍କି, ବ୍ୟାଙ୍କ ଲିଙ୍କିଂ ଷ୍ଟାଟସ୍ ଆକ୍ଟିଭ୍ ଅଛେ, ଆଉ ଲାଷ୍ଟ ବ୍ୟାଙ୍କ ଲିଙ୍କିଂ ଡେଟ୍ ହଉଛେ 30/9/2016, ବ୍ୟାଙ୍କ ହଉଛେ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ। ତ ମୋରଟା ଲିଙ୍କିଂ ଷ୍ଟାଟସ୍ ଆକ୍ଟିଭ୍ ଅଛେ। ଏନ୍ତା କରି ଆପଣ ନିଜର୍ ବ୍ୟାଙ୍କ ସାଙ୍ଗେ ଲିଙ୍କ୍ ଅଛେ କି ନି ଚେକିଂ କରିପାରବେ। ଆଉ ଯଦି ଭିଡ଼ିଓଟା ଭଲ୍ ଲାଗିଥିବା, like, share and subscribe sure କରବେ। ଧନ୍ୟବାଦ।